ହ୍ୟାଲୋ ଏଭ୍ରିୱାନ୍, ରିୟାନ୍ସ ବ୍ଲଗ୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ଆପଣମାନକେ ବହୁତ ବହୁତ ସ୍ୱାଗତ। ଦର୍ଶକ ବନ୍ଧୁ, ଆଜି ଆମେ ମିଠା ମକାକେ ନେଇକିରି ବରା ବନାମା, ଯେନ୍ଟା ଆମେ ସୁଇଟ୍ କର୍ନ ବୋଲି କହୁଛୁଁ। ତ ମିଠା ମକା ବରା ବନାବାର୍ ଲାଗି କାଣା କାଣା ମୁଇଁ ନେଇଛେଁ ଦେଖୁନ୍। ମୁଇଁ ଗୁଟେ ବଡ଼ ମକାକେ ନେଇଯାଇଛେଁ, ଏନ୍ତା କରି ଛଡ଼େଇ ଦେଇଛେଁ ତାକେ ମଞ୍ଜିକେ ସବୁ। ଆଉ ଗୁଟେ ବଡ଼ ପିଆଜ ନେଇଯାଇଛେଁ କାଟିକିରି, ଟିକେ ଧନିଆ ପତର୍ ନେଇଛେଁ, କଞ୍ଚା ଲଙ୍କାକେ ନେଇଛେଁ ଏନ୍ତା ଛୋଟ୍ ଛୋଟ୍ କରି କାଟିକିରି, ଫାଳେ ଲେମ୍ବୁ ନେଇଛେଁ, ଆଉ ତାର୍ ସାଙ୍ଗେ ମୁଇଁ ଅଦା ନେଇଛେଁ, ଏନ୍ତା ଖଣ୍ଡ ଖଣ୍ଡ କରି କାଟି ଦେଇଛେଁ, ଯେନ୍ଟା ଗ୍ରାଇଣ୍ଡିଙ୍ଗ କରବାରେ ସୁବିଧା ହେବା। ଆଉ ଗୁଟେ କଞ୍ଚା ଲଙ୍କାକେ ଏନ୍ତା ଦୁଇ ଫାଲ୍ କରିଦେଇଛେଁ, ଏଇଟା ବି ଆମେ ଗ୍ରାଇଣ୍ଡିଙ୍ଗ କରବାରେ ଲଗାମା। ତାର୍ ସାଙ୍ଗେ ଗରମ ମସଲା ଅଧା ଚାମଚ, ହଲ୍ଦି ପାଉଡର ଟିକେ ନେଇଛେଁ, ଟିକେ ଚାଟ୍ ମସଲା ନେଇଛେଁ, ଆଉ ବେସନ ଆଉ ଚାଉଳ ଗୁଣ୍ଡ ନେଇଛେଁ। ଇତାର୍ ଜାଗାରେ ଆପଣ କର୍ଣ୍ଣଫ୍ଲୋର୍ ବି ନେଇପାରବେ, ଆଉ ତାର୍ ସାଙ୍ଗେ ଲୁଣ। ଆଉ ଛାନବାର୍ ଲାଗି ମୁଇଁ କଡ଼େଇରେ ରିଫାଇନ୍ ତେଲ୍ ନେଇଯାଇଛେଁ। ତ ଏତ୍କିକେ ନେଇକିରି ଚାଲୁନ୍ ଆମେ ଷ୍ଟାର୍ଟ କର୍ମା ମିଠା ମକା ବରା ବନାବାରଟା। ଫାର୍ଷ୍ଟ ଆମେ ଗୁଟେ ଗ୍ରାଇଣ୍ଡିଙ୍ଗ ଜାର୍ ନେମା, ଆଉ ସେଥିରେ ମକା ସବୁକେ ପକେଇଦେମା। ଆଉ ଇତାର୍ ସାଙ୍ଗେ ଆମେ ଅଦା ଆଉ କଞ୍ଚା ଲଙ୍କାକେ ପକାମା। ଆଉ ଏବେ ଆମେ ଏଥିରେ ବିନା ପାଣି ଦେଇକିରି ଏଟାକେ ଗ୍ରାଇଣ୍ଡ କର୍ମା। ଦେଖୁନ୍, ମୁଇଁ ଏଟାକେ ଗ୍ରାଇଣ୍ଡିଙ୍ଗ କରି ନେଇଛେଁ, ଟିକେ ଦରଦରା ପିସେଇ ଦେଇଛେଁ। ଏବେ ଏଟାକେ ଆମେ ଗୁଟେ ବାଉଲରେ କାଢ଼ିଦେମା। ସବୁ ଯାକରକେ କାଢ଼ି ନେଲା ପରେ ଏଥିରେ ଆମେ ଏବେ ସବୁ ପକାମା। ପିଆଜକେ ପକେଇ ଦଉଛେଁ ମୁଇଁ। ଧନିଆ ପତ୍ର ଆଉ ସବୁ କଞ୍ଚା ଲଙ୍କା ଯେନ୍ ଛୋଟ୍ ଛୋଟ୍ କରି କଟା ହେଇଥିଲା, ଜଷ୍ଟ ଟିକେ ଲେମ୍ବୁ ରସ ଦେମି। ଏବେ ଏଥିରେ ଚାଉଲ୍ ଗୁଣ୍ଡ ଦେମା ଆଉ ବେସନ ଦେମା। ତାରପରେ ଟିକେ ହଲ୍ଦି ପାଉଡର। ହଲ୍ଦି ପାଉଡରଟା ଦେଲେ ଭଲ୍ କଲର୍ ଆସ୍ବା, ହେଥିର୍ ଲାଗି। ଆଉ ଗରମ ମସଲା। ଆଉ ଲୁଣ ଯେତ୍କି ଲାଗ୍ବା ହେ ହିସାବରେ ଦେମା। ଆଉ ତାର୍ ସାଙ୍ଗେ ଟିକେ ଚାଟ୍ ମସଲା। ଏତ୍କି ଦେଇ ସାରିଲା ପରେ ଏଟାକେ ଆମେ ଭଲ୍ ଭାବେ ଚକଟି ଦେମା। ଏବେ ପୁରା ଟାଣ୍ ନାଇଁ ହେଇ, ଟିକେ ପାଣି ଅଂଶ ଅଛେ ତାଲି, ତ ଏଥିରେ ଆମେ ଆଉ ଟିକେ ବେସନ ଦେଇଦେମା, ଆଉ ଟିକେ ଚାଉଲ୍ ଗୁଣ୍ଡ ବି ଦେଇଦେମା। ଆଉ ଏବେ ଆମେ ତାକେ ଭଲ୍ ଭାବେ ମିଶାମା। ଦେଖୁନ୍, ଭଲ୍ ଭାବେ ମିଶେଇ ଦେଇ ସାରିଛେଁ। ତ ଏଟାକେ ଆମେ ଏବେ ଗୁଳା ବନେଇକିରି ଏନ୍ତା କର୍ମା, ଏତେ ପତଲା କରିକିରି ଏଟାକେ ଆମେ କରେଇରେ ଛାନ୍ମା। ତ ଫାର୍ଷ୍ଟ ମୁଇଁ ତେଲଟା ଗରମ କରି ନେସି। ତେଲଟାକେ ଆମେ ଚେକ୍ କରିନେମା ଟିକେ। ତେଲଟା ଗରମ ହେଇଗଲାନ, ତ ଏବେ ଆମେ ସବୁ ମକାକେ ପକାମା। ଗୁଟେ ସାଇଡ୍ ହେଇଗଲାନ, ଏଟାକେ ଆମେ ଆର ସାଇଡ୍କେ ଉଲ୍ଟେଇ ଦେମା। ଆଉ 1ରୁ 1.5 ମିନିଟ୍ ଏ ସାଇଡ୍ରେ ବି ଛାନମା ଏନ୍ତା କରି। ଏବେ ଏଇଟା ହେଇଗଲାନ, ତ ଏଟାକେ ଆମେ କାଢ଼ିଦେମା। ଇ ପ୍ରୋସେସ୍‌ରେ ଆମେ ବାକି ସବୁ ମକାକେ ବି ଛାନି ନେମା। ଲୋ ମିଡ଼ିୟମ୍ ଫ୍ଲେମ୍‌ରେ ଏଇଟା କରବେ, ଯେନ୍ତାକି ଭିତର ବି ଟିକେ ସିଝି ପାରବା। ଏବେ ଏଇଟା ପୁରା ଗୋଲ୍ଡେନ୍ ବ୍ରାଉନ୍ କଲର୍ ହେଇଗଲାନ, ଏଟାକେ ବି ସବୁ କାଢ଼ିଦେମା। ମକା ସବୁ ରେଡ଼ି ହେଇଗଲା। ଆମେ ଏବେ ପ୍ଲେଟ୍‌ରେ ସସ୍ ସାଙ୍ଗେ ଏଟାକେ କାଢ଼ମା। ଦେଖୁନ୍, ସବୁ ଯାକରକେ ମୁଇଁ ପ୍ଲେଟ୍‌ରେ କାଢ଼ି ନେଇଛେଁ। ଏଟା ଉପରୁ ବହୁତ କ୍ରିସ୍ପି ଅଛେ, ଆଉ ତଲ୍ ଆଡ଼ୁ ବହୁତ ନରମ ଅଛେ। ମୁଇଁ କାଢ଼ିକିରି ଆପଣଙ୍କୁ ଦେଖଉଛେଁ। ଦେଖୁନ୍, ଏଟାକେ ଆପଣ ସସ୍ ସାଙ୍ଗେ ଖାଇବେ, ବହୁତ ଭଲ୍ ଲାଗ୍ବା। ବଡ଼ା ବନାଲା ବେଲେ ଦୁଇଟା ଜିନିଷକେ ଧ୍ୟାନ ଦେବେ। ଅଦାକେ ବହୁତ ଛୋଟ ଛୋଟ କରି କାଟବେ, ନାହେଲେ ଅଦାକେ କୁରିକିରି ଏକା ନେଇଯିବେ। ଆଉ ସୁଇଟ୍ କର୍ନ ଯେହେତୁ ପାଣି ବହୁତ ବାହାରସି, ସେଥିର୍ଲାଗି ଦରଦରା କରି ପିସାବେ, ବେଶୀ ଗ୍ରାଇଣ୍ଡ ନି କରବେ, ନାହେଲେ ପାଣି ହେଇଯିବା। ତ ଏଇ ଦୁଇଟା ଜିନିଷକେ ଧ୍ୟାନ ଦେବେ ଆଉ ବଡ଼ାଟା ବନାବାର୍ ଲାଗି ଟ୍ରାଏ କରବେ। ଆଶା କରୁଛେଁ ମୋର୍ ରେସିପିଟା ଆଜି ଆପଣମାନକେ ବହୁତ ଭଲ୍ ଲାଗିଥିବା। ଯଦି ଭଲ୍ ଲାଗିଛେ ତାହେଲେ ମତେ କମେଣ୍ଟ କରି ଜଣାଉନ୍। ମୁଇଁ ଫେର୍ ନୂଆ ରେସିପି ନେଇକିରି ଆପଣମାନଙ୍କର ପାଖକେ ଆସୁଛେଁ। ମୋର୍ ଚ୍ୟାନେଲ୍‌କେ ଯେନ୍‌ମାନେ ସବସ୍କ୍ରାଇବ୍ ନାଇଁ କରବାର୍ ତେଲ୍ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍, ସେୟାର କରୁନ୍। ମୁଇଁ ଫେର୍ ନୂଆ ଭିଡ଼ିଓ ନେଇକିରି ଆପଣମାନଙ୍କର ପାଖକେ ଆସୁଛେଁ। Bye bye.